ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୁଇଁ ରିଙ୍କି ସ୍ୱାଗତ କରୁଛେଁ ଆପଣମାନକୁ ଅନମୋଲ ସମ୍ବଲପୁରୀ ବ୍ଲଗ୍‌ରେ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ। ମୁଇଁ ବି ଭଗବାନଙ୍କ କୃପାରୁ ଭଲ୍ ଅଛେଁ। ଚାଲୁନ୍, ଭିଡିଓଟା ଇହାଦେ ଷ୍ଟାର୍ଟ କର୍ମା। ଆଉର୍ ଆଜି କାଣା ବନଉଛେଁ ଆପଣମାନକୁ ଦେଖାମି। ତ ଆଜି ମିଠା ଆମ୍ ଆଚାରଟା ବନାମା। ତ କେନ୍ତା କେନ୍ତା କରି ବନଉଛେଁ ଆପଣମାନକୁ ଦେଖାମି। ଆପଣମାନେ ସେ ପ୍ରୋସେସ୍‌ରେ ବନାବେ, ମୁଇଁ ଯେନ୍ତା କରି ବନଉଛେଁ। ତ ମୁଇଁ କଲମି ଆମଟା ନେଇଛେଁ। ଚାଲୁନ୍, ଆଚାରଟା ଷ୍ଟାର୍ଟ କର୍ମା। ଫ୍ରେଣ୍ଡସ୍, ଇଟା ଆମ୍ ଆଚାର ବନାବାର୍‌କେ ଇଟା ମୁଇଁ ଆମ୍ ନେଇଛେଁ। ଏଟା କଲମି ଆମ୍ ଏ। ତ ତାହାକେ ପହେଲା ଧୁଇ ଦେଇଛେଁ, ଆଉର୍ ଶୁଖା କପଡ଼ାରେ ପୁଛି ଦେଇଛେଁ। ତ କାଟ୍‌ମା ଚାଲୁନ୍। ଏଟା ଦେଖୁନ୍, ମୁଇଁ 12ଟା ଆମ୍ ନେଇଛେଁ। ତ ତାହାକେ କାଟି ଦଉଁ, ଖରାରେ ତାହାକେ ଟିକେ ଦେଇଦେମା, ଟିକେ ଶୁଖିଯିବା, ଆମର୍ ପାଏନ୍‌ଟା ଯେନ୍ତା ମରିଯିବା ଆମ୍‌ର ପୁରା। ତ ଏଟା ମିଠା ଆଚାର୍ ବନାବାର୍ ଅଛେ। ତ ଚାଲୁନ୍ ଫ୍ରେଣ୍ଡସ୍, ଆମ୍ ଏଟା ମୁଇଁ ଚାର୍ ଚାର୍ ଫାଲ୍ କରି ଏଟା କାଟିଦେଲି। ଦେଖୁନ୍, ଆଉ ଇହାଦେ ନୁନ୍ ଦେମା, ହଲ୍ଦି ଦେମା। ଦେଖୁନ୍ ଫ୍ରେଣ୍ଡସ୍, ଏଟା ମୁଇଁ ସେ ଆମଟା କାଟିଦେଲି, ଆଉର୍ ଚାର୍ ଚାର୍ ପିସ୍, ଏନ୍ତା ଛଅ ପିସ୍ ଲେଖାନ୍ କରିଛେଁ, ଏଟା କାଟିଛେଁ। ଆଉ ଇହାଦେ ହଲ୍ଦି ଆଉ ନୁନ୍ ଦେଇକରି ତାହାକେ ଟିକେ ମିକ୍ସ କର୍ମା, ଖରାରେ ଶୁଖାମା। ହଲ୍ଦି ଆଉ ନୁନ୍‌ଟା ମିକ୍ସ କରିଦେଲା ପରେ ତାହାକେ ଖରାରେ ଟିକେ ଦେମା। ବେଶୀ ଖରାରେ ନି ଦଉ, ନିହେଲେ ଟାଇଟ୍ ହେଇଯିବା। ତ ଏଇଟା ମୁଇଁ ସାଙ୍ଗେ ସାଙ୍ଗେ ଖରାରେ ତାହାକେ ଶୁଖାମି। ଦେଖୁନ୍ ଫ୍ରେଣ୍ଡସ୍, ସେ ଯେନ୍ ମୁଇଁ କାଟିଥିଲି ଆମଟା, ଏଇଟା ମୁଇଁ ଶୁଖେଇ ଦେଇଥିଲି ଟିକେ, ଜଷ୍ଟ ହାଲକା ଦେଇ ଦେଇଥିଲି କପଡ଼ାରେ, ତ ପାଏନ୍‌ଟା ସବୁ ତାର୍ ପୁରା ଶୁଖି ଯାଇଛେ। ରାତିରେ ରଖିଦେଇଥିଲି, ଇହାଦେ ଚାଲୁନ୍ ବନାମା। ଆଉ ମସଲାରେ ମୁଇଁ କାଁ କାଁଟା ନେଇଛେ ଆପଣମାନଙ୍କୁ ଦେଖୁଛେଁ। ଦେଖୁନ୍, ଏଇଟା ଗୁଟା ସୁରସୋ, ତାହାକେ ହାଲକା ଭାଜି ଦେଇଛେଁ। ଏଇଟା ସୁରସୋ ଭାଜି ଦେଇଛେଁ, ତାହାକେ ଚୁରି ଦେମା, ଦରଦରିଆ ଚୁର୍ମା, ବେଶୀ ନି ଚୁରୁ। ଆଉ ଏଇଟା ଦେଖୁନ୍, ସୁପ୍ ନେଇଛେଁ, ସୁପ୍ ବୋଇଲେ ପାନମହୁରି ଆମର୍। ଏଇଟା 50 ଗ୍ରାମ ପାଖାପାଖି ନେଇଛେଁ ମୁଇଁ ସବୁ। ଆଉ ଏଇଟା ମେଥି, ଦେଖୁନ୍ ମେଥି, ଏଇଟା ବି ଭଜା ହେଇଛେ। ତ ତାର୍ ସାଙ୍ଗେ ଗୁଟା ଜିରା ଟିକେ ନେଇଛେଁ, ସେଟା ବି ଭଜା ହେଇଛେ। ତ ଚାଲୁନ୍ ବନାମା ତାର୍ ପ୍ରୋସେସ୍‌ଟା। ପହେଲା ତାହାକେ ମୁଇଁ ଟିକେ ଦରଦରିଆ ଗ୍ରାଇଣ୍ଡିଙ୍ଗ କରିଦେସି। ଦେଖୁନ୍, ଏଇଟା ମୁଇଁ ସବୁ ଗ୍ରାଇଣ୍ଡିଙ୍ଗ। ଦେଖୁନ୍ ଫ୍ରେଣ୍ଡସ୍, ଇଟା ମୁଇଁ ସବୁ ପିସେଇଦେଲି। ଆଉ ଏଇଟା ସୁରସୋ ଏ, ତାକେ ଟିକେ ଦରଦରିଆ ଏଇଟା ପିସିଛେଁ। ଆଉ ଏଇଟା ମେଥି, ଇଟା ହେଲା ପାନମହୁରି, ଆଉ ଏଇଟା ଗୁଟା ଜିରା ଏଇଟା, ଦେଖୁନ୍ ଏଇଟା, ଆଉ 100 100 ଗ୍ରାମ। ଆଉ ଏଇଟା ତାର୍ ଉପରେ ଦେବାର୍‌କେ ମେଥି ଆଉରେ ମୁଇଁ ଏଇଟା ପାନମହୁରି ନେଇଛେଁ, ଆଉ କଲା ଜିରାଟା ଆନ୍‌ମା, ଦେମି କଲା ଜିରାଟା ଉପରେ। ତ ଠିକ୍ ଅଛେ, ଚାଲୁନ୍ ଇହାଦେ ତାର୍ ପ୍ରୋସେସ୍‌ଟା ବନାମା। ଦେଖୁନ୍ ଫ୍ରେଣ୍ଡସ୍, ଏଇଟା ଆମର୍ ତେଲ୍‌ଟା ବି ଗରମ୍ ହେଇଗଲାନ। ତ ଚାଲୁନ୍ ମସଲା ମାନେ ସବୁ ଦେମା ଇହାଦେ। ଦେଖୁନ୍, ସବୁକେ ତାହାକେ ଦେଇଦେମା, ଏଇଟା ରୁକିଦେମା। ତାର୍ ଉପରେ ଗୁଡ଼ଟା ଦେମା। ଦେଖୁନ୍, ଏଇଟା ଗୁଡ଼ଟା ଦେଇଦେମା। ଏଇଟା ଅଧା ଲିଟର ଏଇଟା ମୁଇଁ ଗୁଡ଼ ନେଇଛେଁ, ଏଇଟା ପାଏନ୍ ଗୁଡ଼ ଏ। ତାହାକେ ଇହାଦେ ମିକ୍ସ କରିଦେମା। ଦେଖୁନ୍, ଏଇଟା ପୁରା ମିକ୍ସ କରିଦେଉଛେଁ ଭଲସେ। ଦେଖୁନ୍, ଏଇଟା ଗ୍ରାଇଣ୍ଡିଙ୍ଗ କରିଥିଲି, ଏଇଟା ଶୁଖା ମିର୍ଚା, ଏ ଶୁଖା ମିର୍ଚା ଦେମା, ଟିକେ ରାଗ ଦରକାର, ତାରୁ କାଶ୍ମୀରୀ କଲର୍ ଲାଗି କାଶ୍ମୀରୀ ମିର୍ଚା ପାଉଡର ନେମା। ତ ଚାଲୁନ୍ ଦେଇଦଉଁ ଇହାଦେ। ଦେଖୁନ୍, ଏଇଟା ଢାଲି ଦଉଛେଁ। ତ ଆମର୍ କଲର୍ ଭଲସେ ଆସ୍‌ବା, ତ ଆର୍ ଟିକେ ଦେଇଦଉଁ। ଇହାଦେ ମିକ୍ସ କରିଦେମା ତାହାକେ ଭଲସେ। ଦେଖୁନ୍, ଇହାଦେ ନୁନ୍‌ଟା ନେମା ଆମେ। ଆମ୍‌ରେ ତ ଦିଆ ହେଇଥିଲା, ତ ଏଥିନ୍ କମ୍ ନେମା, 2 ଚାମଚ ନେଇଛେଁ। ଏଇ ହେଙ୍ଗୁ ଟିକେ ଦେମା। ଦେଖୁନ୍। ତ ତାହାକେ ଭଲସେ ମିକ୍ସ କରିଦେସୁଁ। ଏ ଆମଟା ଯେନ୍ କାଟିଥିଲା, ସେ ଆମଟା ଏବେ ଦେଇଦେମା ଏଥି। ଦେଖୁନ୍, ଆମଟା ଡାଲି ଦେଲି, ଇହାଦେ ମିକ୍ସ କର୍ମା ଏଇଟା। ଭଲସେ ମିକ୍ସ କରିଦଉଁ। ଦେଖୁନ୍, ଇହାଦେ ଯେନ୍ ରଖିଥିଲା ମିକ୍ସଟା ଏଇଟା, ପାନମୁହୁରି, କଲା ଜିରା ଆଉ ମେଥି କରି ତାହାକେ ଦେଇଦେମା। ହଁ, ଫଟୋ କର। ଦେଖୁନ୍, ଏଇଟା ଆମର୍ ଆଚାରଟା ପୁରା ରେଡ଼ି ହେଇଗଲା। ଏଇଟାକେ ଖରାରେ ଦେମା, 7 ଦିନ ଦେମା ଖରାରେ। ତ ପୁରା ରେଡ଼ି ହେବା ତାରୁ ତାକେ ଭଲସେ କଭର୍ କରିଦେମା ଆଉ ରଖିଦେମା। ଦେଖୁନ୍ ଫ୍ରେଣ୍ଡ, ଯେନ୍ ଆଚାରଟା ଆମର୍ ରେଡ଼ି ହେଇଥିଲା, ମୁଇଁ ତାହାକେ ଏଇଟା ଭରି ଦେଇଛେଁ ଜାର୍ରେ। ତ ଏଇଟା ମୁଇଁ ପ୍ଲାଷ୍ଟିକ୍ ଜାର୍ରେ ଭରିଛେଁ, ଆପଣମାନେ ଚାହିଁଲେ କାଁଚର ଜାର୍ରେ ଭରବେ, ଭଲ୍ ରହେସି। ଆଚାରଟା ବନେଇଥିଲି, ପୁରା ଏଇଟା ମୁଇଁ ଜାର୍ରେ ଭରି ଦେଇଛେଁ। ତ ଏଇଟା ପ୍ଲାଷ୍ଟିକ୍ ଜାର୍ରେ ଏଇଟା ମୁଇଁ ଭରି ଦେଇଛେଁ। ମୋର୍ ଆଚାର୍ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗ୍ବା ବେଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ ଆର୍ ସବସ୍କ୍ରାଇବ୍ କରବେ। ଆର୍ ପାଖେ ଯେନ୍ ବେଲ୍ ଘଣ୍ଟି ଅଛି ତାହାକେ ଟିକେ ପ୍ରେସ୍।